ତ hey guys, back to my YouTube channel. ତ ଆପଣମାନେ ପୁରା ସବୁ ଭଲରେ ଥିବେ। ତ ଗାଇସ୍, ମୁଇଁ ଆସିଛେଁ ଏବେ ଆମର୍ ଖେତ୍କେ। ତ ଇଆଡ଼େ ଅଛେ ବେଗନ୍, ଆଡ଼େ ଅଛେ ଭେଣ୍ଡି। ତ ଭେଣ୍ଡିକେ ଏବେ ପାଣି ଦଉଛେଁ, ତାପରେ ବେଗନ୍ ଆଡ଼େ ଦେବି। ତ ଦେଖ, ଇଆଡ଼ନୁ ପାଣି ଆସୁଛେ। ତ ଗାଇସ୍, ଦେଖ, ଇଟା ଅଛେ ଭେଣ୍ଡି। ଆର୍ ମୋ ମୋବାଇଲ୍ ବହୁତ ଲଟକୁଛେ, କେନ୍ତା କି ଗୁଟେ କଲ୍ ଆସୁଛେ। ତ ଗାଇସ୍, ଇଆଡ଼େ ବି ଭେଣ୍ଡି ଆରୁ ଚେଞ୍ଚ ଭାଜି, ଯେନ୍ଟା କି ବଜାରରେ ପୁରା ଫେମସ୍ ଭାଜି। ଆରୁ ଇଆଡ଼େ ବି ବେଗନ୍ ଆରୁ ବରବଟି ଆରୁ ଭେଣ୍ଡି। ତ ଗାଇସ୍, ସେ ପାଖେ ଗୋଟେ କୁଡ଼ିଆ, ହଁ, କୁଡ଼ିଆ ଅଛେ, ଯେନ୍ଟା କି ଆମେ ବସିଥିସୁଁ। ଆରୁ 12 ବଜେ, 1 ବଜେ ବହୁତ ଗରମ ଲାଗ୍ସି, ତ ସେ ପାଖେ ବସିଥିସୁଁ, ଥଣ୍ଡା ଲାଗୁଥିସି। ତ ଗାଇସ୍, ମୋବାଇଲ୍ ପୁରା ହିଟ୍ ହେଇଯାଉଛେ, କେନ୍ତା କି ଆଉ ଖରାରେ ପୁରା ବ୍ରାଇଟନେସ୍ ଫୁଲ୍ ଦେଇ ଦେଇଛେଁ, ସେଥିର୍ଲାଗି ଆରୁ ହିଟ୍ ହେଇଯାଉଛେ। ଆରୁ ମୋବାଇଲ୍କେ ଅପଡେଟ୍ କରିଦଉଛେଁ, ତ ସେଥିର୍ଲାଗି ପୁରା ହିଟ୍। ଆରୁ ଯଦି ଗେମ୍ ଖେଲୁଛ ବେଲେ ମୋବାଇଲ୍ ନାଇଁ ବଚି। ତ ଗାଇସ୍, ଆମେ ସକାଲେ ଗେମ୍ ନି ଖେଲୁଁ, ଖାଲି ରାତିରେ ଟିକେ ଟାଇମ୍ ପାସ୍ କରସୁଁ ଆଉ ଟିକେ ର୍ୟାଙ୍କ ପୁସ୍ କରସୁଁ। ତ ମୋର୍ ମୁହଁ ଦେଖ କେନ୍ତା ଦିଶୁଛେ ଗାଇସ୍, ଭଲ୍ ନାଇଁ ଦିଶବାର୍, କଲିଆ ଦିଶୁଛେ। ଇଆଡ଼ନୁ ବ୍ରାଇଟନେସ୍ ଆସୁଛେ, ଇଆଡ଼ନୁ ମୁହଁ କଲିଆ ଦିଶୁଛେ ଦେଖ। ତ ଗାଇସ୍, ଛାଡ଼, ଆମର୍ ତ ଗରିବ୍ ଲୋକର୍ କାଣା ଔକାତ୍, ଯେନ୍ଟା କି ଭଲ୍ ମୋବାଇଲ୍ ଘିନି ପାରବା। ତ ମୋର୍ ମୋବାଇଲ୍ ପୁରା ବେଶୀ ଲୋ ଡିଭାଇସ୍ ଏ, ଲେକିନ୍ କାଣା କରବ, 10,000 ଦେଇଥିଲି, 10,000 ତ, ହଁ, 10,000 ଦେଇଥିଲି, ଲେକିନ୍ କାଣା କରବ, ପୁରା ଲୋ ଡିଭାଇସ୍। ଲେକିନ୍ ପବଜିଟା ଭଲ୍ ଟିକେ ଚାଲସି, କାଣା କରବ, ଗ୍ରାଫିକ୍ସ ଭଲ୍ ନାଇଁ ଦେ। ଆଉ 59ରେ 1440 ପିକ୍ସେଲ୍ର ସେଟା ବି ଏକ୍ସପୋର୍ଟ କାମ୍ ନି କରେ। ତ ସେଥିର୍ ଲାଗି ମୋର୍ ଭିଡ଼ିଓ ତମକେ ମନକେ ଧୁମସା ଦିଶସି ୟୁଟ୍ୟୁବ୍ରେ ଦେଖିଲେ ବି। ଆର୍ ଦେଖ, ଏଇଟା ଅଛି ଆମର୍ ବାଇଗଣ, ହଁ, ବେଗନ୍। ବେଗନ୍ ବି ଆମର୍ ଆଡ଼େ ଖାଣ୍ଟି ଓଡ଼ିଆରେ ବେଗନ୍ କହେସନ୍, ଆରୁ କଟକିଆରେ ବାଇଗଣ। ତ ବାଇଗଣ କହେସି, ନାଇଁ ତ ବୁଝି ନାଇଁ ପାର ତମେମାନେ। ଆଉ ଏଇଟା ଅଛି ଭେଣ୍ଡି। ଭେଣ୍ଡି ତ ଏଥିରେ ନି, ସେ ପାଖ, ସେ ଯେନ୍ତା ପାଏନ୍ ଦଉଛେ, ସେଥିରେ ବହୁତ ଫଲିଛେ। ଆରୁ ଜାମ୍ ଗୁଟେ ବି ନାଇଁ ଫଲଲାର୍, ନାଇହେଲେ ଆପଣମାନକେ କୁରିୟର୍ କରିଦେତି। ତ ଗାଇସ୍, ସିଆଡ଼େ ଦେଖେସି, ଯେନ୍ଟା କି ପଛଆଡ଼େ କାଣା କାଣା ସିନ୍ ଅଛେ, ତ ଚାଲ। ତ ଗାଇସ୍, ଆମର୍ ବାରିର ଭ୍ୟୁ ଦେଖ କେନ୍ତା ଦିଶୁଛି। ଆର୍ ସିଆଡ଼େ ଗୋଟେ ମିନି ଗୋଟେ କାଣା ଧରିକରି ପଡ଼ିଛେ, ତ ମୂଷା ମୁଷି ଥିବା ଦେଖିଛୁଁ ପାଖକେ, ମକେ ଦେଖିଲେ ପୁରା ଧେଇଁ ଦେବା। ତ ତମକେ ମାନକେ ଦେଖାଉଛେ କେନ୍ତା, ଦେଖ, ଟିକେ କମେଣ୍ଟ କର। ତ ଦେଖ, ସେ ଧରିଛେ କି କାଣା କରଛେ ଯେ, ତ ମୁଇଁ ଜାଣି ନି ପାରବାର୍, ଲେକିନ୍ ପଡ଼ିଛେ। ଦେଖ, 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 ମକେ ଦେଖବା ଆଉ। ଦେଖଲ ଗାଇସ୍। ହଁ, ଭିଡ଼ିଓ କରିଛି ରେ ତୋର। ତ ଗାଇସ୍, କିଛି ବି ନି ଧରଲାର୍, ଖାଲି ବୁଲୁଛେ, ଥଣ୍ଡା ପବନ ଖାଇବା ଲାଗି ଆମର୍ ବାରିରେ ବୁଲୁଛେ। ତ ସେଟା ହଉଛେ ଗାଇସ୍ ଚିନା ବାଦାମ, ଯେନ୍ଟା କି ଆମର୍ ଓଡ଼ିଆରେ ମୁଙ୍ଗଫୁଲି କହେସୁଁ, ଆରୁ ତମର୍ କଟକିଆରେ ଚିନା ବାଦାମ। ଆରୁ ସିଆଡ଼େ ଅଛେ ଆର୍ ଗୁଟେ ଆମ୍ ଗଛ୍। ତ ସେ ଆମ୍ ଗଛରେ ବହୁତ ବଡ଼ ବଡ଼ ଆମ୍। ତ ଗାଇସ୍, ଇଆଡ଼ନୁ ମୋର୍ ଫେସ୍ ଭଲ୍ ଦିଶେ ଆର୍ ଇଆଡ଼ନୁ ବ୍ଲାକ୍। ତ ଗାଇସ୍, ଏଇଟା ହଉଛେ ସୂର୍ଯ୍ୟର କାରଣ। ଆରୁ ଇଆଡ଼େ ଯେନ୍ଟା ଭେଣ୍ଡିରେ ମୁଇଁ ପାଣି ଦଉଛେଁ, ତ ସିଆଡ଼େ ଥିଲି ଆରୁ ଭିଡ଼ିଓ ବନେଇଥିଲି, ତ ଇଆଡ଼େ ସୋର୍ ନାଇଁ କରି, ପୁରା ବେଶୀ ପୁରି ଯାଇଛେ, ତ ଫାରିଦେଲି, ଆର୍ ଗୋଟେ ଟିକେ ପାଣି ଦେଇଛି। ତ ଗାଇସ୍, ମୋର୍ ଟିକେ ଆଜି ଟିକେ ଜୋସ୍ ଲାଗୁଛେ ଗାଇସ୍, କେନ୍ତା କି ତମେ ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରବାର୍, ସେଥିର୍ ଲାଗି ପୁରା ଜୋସ୍ ଲାଗୁଛେ, ଯେନ୍ତା ଯେ ପୁରା ଜୋସ୍ ହେଇକରି ଭିଡ଼ିଓ ବନାଇଲେ ଆପଣମାନେ ପୁରା ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଆର୍ ଲାଇକ୍ କରବେ ବୋଲିକରି। ତ ଗାଇସ୍, ସିଆଡ଼ନୁ ଆସୁଛେ ସାଉଣ୍ଡ, ଯେନ୍ଟା କି ମୋଟର୍ ଚାଲୁଛେ, ତ ସେଥିର୍ ଲାଗି ମୋର୍ ଭଏସ୍ ଟିକେ ତମକେ ଶୁନାଇ ନାଇଁ ଥିବା। ତ ଗାଇସ୍, କିଛି ନାଇଁ, ଛନେ ଗଲେ ଅଫ୍ କରିଦେବି ଆର୍ ଟିକେ କହିଦେବି, ଯେନ୍ଟା ଏବେ କହିଛେଁ ଯେ ଆର୍ ଥରେ କହିଦେବି। ତ ଆମର୍ ବିଜୁ ପୁରା କଲ୍ କଲ୍ ହେଇଯାଉଛି ଗାଧବାର୍ ଲାଗି, ତ ଜଲ୍ଦି ଜଲ୍ଦି ପାଣି ଦେଇଦେସି ଗାଇସ୍। ଆର୍ ଆଗ୍କେ ନେଇକରି ଯିବି, କେନ୍ କେନ୍ ଆଡ଼େ ବୁଲି ଯିମୁ, ସିଆଡ଼େ ବି ଦେଖାବି। ତ ଗାଇସ୍, ଇ ପାଖେ ଏତ୍କି ଏକା। ଆରୁ ତ ଗାଇସ୍, ମୁଇଁ ଏବେ ଇଆଡ଼େ ଆସିଛେଁ। ତ ଚିନା ବାଦାମ ଦେଖ, ମୁଙ୍ଗଫୁଲି, ଆର୍ ମୁଙ୍ଗଫୁଲି ଗଞ୍ଚା ଆଡ଼େ ରଥଯାତ୍ରା ଆଡ଼େ ବହୁତ ବସ୍ବା, ଯେନ୍ଟା କି ସେତ୍କି ବେଲେ କୋଡ଼ମୁ ଆର୍ ଖାଏମୁ ଦେଖେ ଦେଖେ। ତ ମୁଇଁ ଏବେ +3 ଏଡ଼ମିସନ୍ କରୁଛେଁ। ତ ଗାଇସ୍, କିଏ କିଏ ମୋର୍ ଭିଡ଼ିଓ ଦେଖୁଛ ଆର୍ କିଏ କିଏ ଏବେ +3 ଏଡ଼ମିସନ୍ କରବ, ତ ଗାଇସ୍, କମେଣ୍ଟ କରିଦେବ। ସାଙ୍ଗେ କର୍ମା, ଫୁଲ୍ ଏନ୍ଜୟ କର୍ମା। +3ରେ ପୁରା ଫୁଲ୍ ଏନ୍ଜୟ, ନୋ ଡ୍ରାମା। ତ ଟିକେ ଟିକେ ହୱା ଚାଲୁଛେ ତ ଗାଇସ୍, ବହୁତ ଭଲ୍ ଲାଗୁଛେ ଥଣ୍ଡା ଥଣ୍ଡା। ଆରୁ ମୁଇଁ ଆସିଛେଁ ସେ ଯେନ୍ଟା ମିନି ଦେଖେଇଥିଲି ସିଆଡ଼େ, ତ ସେ ଏରିଆକେ ଆସିଛେଁ। ତ ଇ ଏରିଆରେ ବହୁତ ଗରମ ଲାଗୁଛେ। ସିଆଡ଼େ ଗଛ୍ ଅଛେ, ଚାଷ୍ କରିଛନ୍, ସିଆଡ଼େ ଥଣ୍ଡା ଥଣ୍ଡା ଲାଗୁଥିଲା। ଇଆଡ଼େ ଦେଖ ମରୁଭୂମି, ବହୁତ ଗରମ ଲାଗୁଛେ। ଆରୁ ଇ ପାଖେ ଯେନ୍ଟା ଗରମ ଏରିଆରେ ଟିକେ ହୱା ଚାଲଲେ ବି ବହୁତ ଭଲ୍ ଲାଗ୍ସି। ତ ଗାଇସ୍, ଫାଇନାଲି ମୋର୍ ମୋବାଇଲ୍ ଅପଡେଟ୍ ହେଇଗଲା, ଯେନ୍ଟା କି ଅପଡେଟ୍ କରି କରି ମୁଇଁ ଭିଡ଼ିଓ ବନେଇଥିଲି। ତ ଗାଇସ୍, ଫାଇନାଲି ମୋର୍ ମୋବାଇଲ୍ ଅପଡେଟ୍ ହେଇଗଲା। ଆରୁ ବାକି ଅଛେ, ବହୁତ ଅଛେ ଗାଇସ୍, ସବୁ କିଛି ଦେଖାମି। ଯେନ୍ଟା ଆରୁ ଯିମା ଆମେ ଗାଇସ୍, ସିଆଡ଼େ ଘର୍ ଗଲେ ତ ଜଣା ପଡ଼ବା କେନ୍ ଆଡ଼େ ଯିବି, ତ ସିଆଡ଼େ ବି ଦେଖାବି। ଆରୁ ଯେନ୍ଟା କି ମୁଇଁ ଏବେ ଅପଡେଟ୍ କରି କରି ଭିଡ଼ିଓ ବନେଇଥିଲି, ତ ଗାଇସ୍, ବହୁତ ହିଟ୍ ହଉଥିଲା ଆରୁ ବ୍ରାଇଟନେସ୍ ଫୁଲ୍ ଦେଇଥିଲି। ଆର୍ ଯେନ୍ଟା କମ୍ କରିଦେଲି ଗାଇସ୍, ପୁରା ମୋର୍ ମୋବାଇଲ୍ ନାଇଁ ଗାଇସ୍, ମୋର୍ ଫେସ୍ ତ ବେଶୀ କଲା ଦିଶୁଥିଲା, ତ ସେଥିର୍ ଲାଗି ବ୍ରାଇଟନେସ୍ ଦେବାକେ ପଡ଼ଲା। ଆରୁ ବେଶୀ ହିଟ୍ ହଉଥିଲା, ତ ସେଥିର୍ ଲାଗି ଭିଡ଼ିଓ ନି ବନାଉଥି। ତ ଘର୍ ଗଲେ କେନ୍ ଆଡ଼େ ଯିମା, ତ ସିଆଡ଼େ ଦେଖାମା। ଆରୁ ମୋର୍ ମୋବାଇଲ୍ ତ ଅପଡେଟ୍ ହେଇଗଲା ଫାଇନାଲି। ଏବେ ରିବୁଟ୍ କରବି, ଯେନ୍ଟା କି ସୁଇଚ୍ ଅଫ୍ ହେବା, ଆର୍ ଥରେ ଓପନ୍ ହେବା, ଆର୍ ଥରେ ଫିଙ୍ଗର୍ ଦେବି। ଫିଙ୍ଗର୍ ତ ନି କାମ୍ ଦେ, ପ୍ୟାଟର୍ନ ଲକ୍।